ହ୍ୟାଲୋ ଗାଇସ୍, ରୋଶନ ବ୍ଲଗ୍‌ରେ ସବକେ ସ୍ୱାଗତ କରୁଛେଁ। ଦେଖିପାରୁଥିବେ, ଇଟା ପାତାଳୀ ଶ୍ରୀକ୍ଷେତ୍ର ଆଇଛୁଁ ମୋବାଇଲ ଦର୍ଶନ କରବାର୍ ଲାଗି। ସୋମବାର ଯେ ଦେଖିପାରୁଥିବେ, ଇଟା ଗାଡ଼ି ମାନେ ଯାଉଛେ, ଭକ୍ତ ମାନେ ବି। ଚାଲ ଦେଖମା, ଇଟା ଦେଖୁଛ, ଅଧା ମନ୍ଦିର ଦର୍ଶନ କରି କରି ଫିରଲେନ। ଆମେ ବି ମହାପ୍ରଭୁକେ ପାଏନ୍ ରୁକି ସାରଲୁନ, ଆର୍ ଇଟା ଟିକେ ବୁଲାବୁଲି କରୁଛୁଁ, ଦେଖିପାରୁଥିବେ। ଆର୍ ସେ ଭାଇ ଗୁଟେ ଆସୁଛେ ଇଟା ନୁରି ନୁରି। ପୋଜ୍ ଦୁଏ ଫଟୋ ହେବା କେଁ ବୋଲଛେ, ଦେଖିପାରୁଥିବେ କେନ୍ତା ଫଟୋ ଇଟା ଯାଉଛେ। ଆର୍ ଗୁଟେ ନା ସାଙ୍ଗ ଭାଇଟେ ବି ଯାଉଛେ ପାଖେ ପାଖେ, ଦେଖିପାରୁଥିବେ। ଦେଖିପାରୁଥିବେ, ଇଟା ମନ୍ଦିର ଦେଖିପାରୁଥିବେ, ବହୁତ ଭିଡ଼ ଅଛନ୍, ମେଲା ଲାଗିଛେ ବୋଲବମ୍ ବାଲେ। ଇଟା କାକାଟା ବିକ୍ରି ହଉଛେ ସାମାନ। ଗଲା ଟାଇମରେ କାକାଟା ନେଇକରି ଯିମା, ଦେଖିପାରୁଥିବେ, ଛୁଆମାନଙ୍କର ଲାଗି ବି। ସେମାନେ ବି ମନେ ବସେଇଦେବେ କାଣା। ଦେଖିପାରୁଥିବେ, ମହାଦେବର ଶିବଲିଙ୍ଗ ଇଟା ମାନେ ସବୁ କରାହେଇଛେ, ଦେଖିପାରୁଥିବେ, ଭିଉ ଏନ୍ଜୟ। ଗାଇସ୍, ଦେଖି ପାରୁଥିବେ କେତେ ଭିଡ଼ ଅଛେ। ଏଇଟା ସବୁ ବୋଲବମର ସବୁ ସାମାନ ମାନେ ତ ଭଲ୍ ଭଲ୍ ଟା ଅଛେ ଘିନମା, ଦେଖି ପାରୁଥିବେ। ଚାଲ ଯିମା ପାତାଲି, ଯେନ୍ ପାଏନ୍ ବାହାରୁଛେ। ଦେଖି ପାରୁଥିବେ, ଇନୁ ରାମ ଭଗବାନ ଶର ମାରିଥିଲେ, ଏଇଟା ସୀତା ମାତାକୁ ପିଆସ ଲାଗିଥିଲା ଯେ ଇନୁ ଇତାର ଲାଗି ପାତାଲ ଗଙ୍ଗା ହେଇଛେ, ଦେଖି ପାରୁଥିବେ। ତାପରେ ଆମର ଯିବାର ଟାଇମ୍ ହେଇଗଲାନ, ଚାଲ ବାହାରି ଯିମା। आपको अच्छा लगे तो लाइक करना।